ବୋଲେ ଆମରଟା ଟିକେ ଉଠ ଆଉ କାଣା। ସେନ ଗାଡ଼ି ଏନ୍ତା ରଖ ନ। ରଖ, ଷ୍ଟାର୍ଟ ଅଛେ, ଏନ୍ତା ରଖ। ଏ ମହାକାଲ କେ, ମହାକାଲ କେ। ଆର୍ ଠେକା ନା ଲାଗେ। ଆର୍ ନା ଲାଗେ। ଆର୍ ଆସିକି ନ ପାରବେ ଯେ ତମେ ଠେକବ। ମୋର୍ ନାଁ ପ୍ରୀତମ ସିଂ। ମୁଁ ଅଟୋ ରିକ୍ସା ଓନର୍ସ ଆସୋସିଏସନ୍ ପ୍ରେସିଡେଣ୍ଟ ଅଛେଁ। ଗତ 28 ତାରିଖରେ ଆମର୍ କାର୍ଯ୍ୟନିର୍ବାହୀ ଅଧିକାରୀ ପୌର ପରିଷଦ ବରଗଡ଼ ଶ୍ରୀ ନାରାୟଣ ଦନସନା ଆଜ୍ଞାଙ୍କୁ ଆମେ ଗୁଟେ ଦାବିପତ୍ର ଦେଇଥିଲୁ। ସେ ଦାବିରେ ଆମେ ଉଲ୍ଲେଖ କରିଥିଲୁ କି ଆମର୍ ଇ-ରିକ୍ସା ଯେନ୍ଟା କି ରୋଗୀମାନଙ୍କର ସେବା ଲାଗି ଅଣା ହେଇଥିଲା, ରୋଗୀମାନଙ୍କର ମାନେ ବରଗଡ଼ରୁ ଖେଦାପାଲି ବିଭିନ୍ନ ହସ୍ପିଟାଲକେ ନେବାର୍ ଲାଗି ଆଣିଥିଲେ, ସେ ତାର ଅପବ୍ୟବହାର ହଉଛେ। ସେଟାକେ ରୋଗୀ ସେବା ନାଇଁ କରିକରି ବ୍ୟକ୍ତିଗତ ସେବା ତାଙ୍କର ଚାଲିଛେ। ସେମାନେ ନିଜର ନିଜର ସେବା କରୁଛନ୍, ମ୍ୟୁନିସିପାଲିଟିକେ ସେବା କରୁଛନ୍, ସେମାନେ ପାସେଞ୍ଜର ନେଇକରି ଯାଉଛନ୍। ବିରୋଧ କରୁଛେ, ସବୁଆଡ଼େ ଆମକୁ ନେଇ ଯାଇକିରି। ତିନ୍ ଜଣଙ୍କର ଲାଗି ଇ ଆମର୍ ଭାଇମାନେ ସବୁ ଏତ୍କି ଭୁକେ। ତିନିଟା ଲାଗି ମ୍ୟୁନିସିପାଲିଟି ଚଲୁଛେ, ତିନିଟା ଲାଗି ମ୍ୟୁନିସିପାଲିଟି ଚଲୁନ, 1200ଟା ଫ୍ୟାମିଲି ପୁରା ଭୁକେ ମରମୁ କହ। ମୋର୍ ପରିଚୟ ହଉଛେ, ମୋର୍ ନାଁ ଜୁଗନୁ ସିଂ, ଅଟୋ ଚାଲକ, ମୋର୍ ଅଟୋ ମାଲିକ ହେ ମୁଇଁ, ଅଟୋ ୟୁନିୟନର ଗୁଟେ ସଦସ୍ୟ ହେ। ଆଉ ଆମର୍ ଇ ଅଟୋ ୟୁନିୟନର ଯେନ୍ ଆମର୍ ଆଜି ଆମେ ଇନୁ ବସିଛୁ ଧାରଣାରେ, ଧାରଣାରେ ବସବାର୍ କାରଣ ଆମର୍ ଇଟା, ଇତାର୍ ଆଗରୁ ଆମେ 28 ତାରିଖ ଦିନ ଗୁଟେ ଲେଖିକରି ପିଟିସନଟେ ଦେଇଥିଲୁ ଯେ ଆମର୍ ଅଟୋ ୟୁନିୟନ ତରଫରୁ କି ଯେନ୍ ଇ-ରିକ୍ସାଟା ଚଲୁଛେ, ଇ-ରିକ୍ସାର ତାର୍ ନିୟମଟା ଥିଲା, ଯେନ୍ଟା ବନା ହେଇଥିଲା ନିୟମଟା, ସେଟା ହଉଛେ ପୁରୁଣା ବସ୍ ଷ୍ଟାଣ୍ଡନୁ ନେଇ, ମାନେ ଆମର ପୁରୁଣା ହସ୍ପିଟାଲନୁ ନେଇକରି ଗାନ୍ଧୀ ଛକ୍, ଗାନ୍ଧୀ ଛକ୍ ହେଇକରି ଭଟଲି ଛକ୍ ହେଇକରି ଆମର୍ ଖେଦାପାଲି ହସ୍ପିଟାଲକେ ଯିବାର ଥିଲା ସେଟା। ଆଉ ସେ ତାର୍ ମାନେ ଏହାନି ସେ ହସ୍ପିଟାଲନୁ ନେଇକରି ଇଆଡ଼େ ସିଆଡ଼େ ଯାଇକରି ବୁଲୁଛନ୍। ତାପରେ ପୁରୁଣା ହସ୍ପିଟାଲକେ ନାଇଁ ଯିବାର, ଆଉ ପୁରୁଣା ହସ୍ପିଟାଲ ନାଇଁ ଯାଇକରି ନୂଆ ହସ୍ପିଟାଲନୁ ଆର୍ ଭଟଲି ଛକ୍ନୁ ପ୍ୟାସେଞ୍ଜର ଦୁହାରୁଛନ୍। ସେଥିର୍ ବିରୋଧରେ ଆମେ ମାନେ ବହୁତ ଆଗରୁ ବି କହିଛୁ, ପିଟିସନ ମାନେ ଦେଇଛୁ। ଆର୍ ଇହାଦିନ ହେଇ ବିରୋଧରେ ଆମେ ଫେର୍ ଆସିକି ଠିଆ ହେଇଛୁ। ଆମେ 28 ତାରିଖ ଯେନ୍ ଲେଖିକରି ଦେଲା ସତ୍ତ୍ୱେ ବି ଯଦି ଆମର ମ୍ୟୁନିସିପାଲିଟି ଇଓ ନାଇଁ ଶୁନବାର୍ ବୋଇଲେ ସେଥିର୍ଲାଗି ବୋଲିକରି ଆମେ ଇ ଧାରଣାଟା ବସିଛୁ। ଆର୍ ଆଗକେ ଯଦି ଇ ଜିନିଷଟା ଯଦି ଆଜ୍ ନାଇଁ ଶୁନବେ, ଆଗକେ ଇତାନୁ ବଡ଼ ପଦକ୍ଷେପ ନେବାର୍ ଲାଗି ଆମେ ମାନେ ସମସ୍ତେ ବାହାରିମୁ। ହେଇପାରେ ଆମେ ରୋଡ଼ ରାସ୍ତାକେ ବି ଉଲେଇ ପାରୁଁ, ଆଉ ବହୁତ କିଛି ବି କରିପାରୁଁ। ଆଉ ଇଟା ତାର୍ ମାନେ ମୋର୍ ହିସାବରେ ଆମେ ଯାହା ଜାନୁଛୁ, ଆମେ ଅଟୋ ରିକ୍ସା ଚାଲକମାନେ ଯାହା ଜାନୁଛୁ, ଇଟା ତାର୍ ମାନେ ଇ-ରିକ୍ସାଟା ଯେନ୍ ଚଲଉଛେ ମ୍ୟୁନିସିପାଲିଟି, ତାକର୍ ପରିବାର ଚଲାବାର୍ ଲାଗି ମ୍ୟୁନିସିପାଲିଟି ସେଟା ଚଲଉଛେ। ସେଥିରେ ଇ-ରିକ୍ସାରେ ଯେନ୍ ଆମର୍ ଇଓ ମାନେ ବି ଚଲୁଛନ୍, ମ୍ୟୁନିସିପାଲିଟି ଚଲୁଛେ ଇ-ରିକ୍ସାରେ, ବାକିରେ ତାକର୍ ଇନକମ୍ ନାଇଁ ହେବାର୍, ସେଥିର୍ଲାଗି ବୋଲିକରି ଇ-ରିକ୍ସାକେ ବେଶୀ ମହତ୍ୱପୂର୍ଣ୍ଣ ଦଉଛନ୍ ସେମାନେ। ଯଦି ମହତ୍ୱପୂର୍ଣ୍ଣ ତାକର୍ କିଛି ନାଇଁନ, ଇ-ରିକ୍ସାରେ ତାକର୍ କିଛି ଫାଇଦା ନାଇଁନ, ବୋଇଲେ ସେ ତିନିଟା ଲେଡ଼ିଜ୍ ଯେନ୍ ବଦମାସି କରୁଛନ୍ ବାରମ୍ବାର, ତାକର୍ ଉପରେ ଆକ୍ସନ୍ କାଁ ହେଲା ଯେ ନାଇଁ ନିଆଯିବାର୍? ସେଥିର୍ଲାଗି ବୋଲିକରି ଆମେ ଆଜ୍ ସମସ୍ତେ ରୋଡ଼ ରାସ୍ତାରେ ଉଲାବାର୍ ଲାଗି ବାଧ୍ୟ ହେମୁ। ଆର୍ ଯଦି ଆଜି ଆମକୁ କିଛି ଯଦି ସମସ୍ୟା ଯଦି ନାଇଁ ହଲ୍ କରବାର୍ ଲାଗି ଦେବେ, ଆଗକେ ଫେର୍ ଆମେ ରୋଡ଼ ରାସ୍ତାକେ ନିଶ୍ଚୟ ଉତରିମୁ। ବଡ଼ ଆନ୍ଦୋଳନ ଲାଗି ଆମେ ପୁରା ପ୍ରସ୍ତୁତ ଅଛୁଁ। ଆଉ ମ୍ୟୁନିସିପାଲିଟି ଘେରାଉ ପ୍ରସ୍ତୁତ ଅଛୁଁ, ସିଓର ହେମୁ। ଆର୍ ଆମେ ହାତ ଯୋଡ଼ି ନିବେଦନ କରୁଛୁଁ ମ୍ୟୁନିସିପାଲିଟି ଇଓ ଆଜ୍ଞାକୁ ଆର୍ ଏମଏଲଏ ଆଜ୍ଞାକୁ କି ଆମର୍ ଗୁହାରି ଟିକେ ଶୁନୁନ୍। ଯଦି ନା ଶୁନବେ, ଆଗକେ ବହୁତ ବଡ଼ ଷ୍ଟେପ୍ ନେବାର୍ ଲାଗି ଆମେ ତୟାର ଅଛୁଁ। ଯାହା ହେବା ଦେଖାଯିବା। Auto rickshaw.